ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲସେ ଥିବ, ଆମେ ବି ଭଲସେ ଅଛୁଁ। ତ ଚାଲୁନ୍, ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା, ଗୁଟେ ନୂଆ ଭିଡ଼ିଓକେ। ତ ମୁଇଁ ବହୁତ ଦିନ ଭିଡ଼ିଓ ନି ବନଉଥାଇ, ଲାଇଭ୍ ଆସୁଥିନି ଖାଲି। ତ ଏଟା ଆଜ୍ ବ୍ଲଗିଂ ଫେର୍ ସେ ଷ୍ଟାର୍ଟ କଲିନ। ଏଥର ଭାବୁଛେ ସବୁଦିନ ଦେମି କହିକରି। ତ ମୋର୍ ଚ୍ୟାନେଲ୍ରେ ଯେ ନୂଆ ଥିବ, ସବସ୍କ୍ରାଇବ୍ କରିଦେବ, ଭିଡ଼ିଓ ଯଦି ଭଲ ଲାଗ୍ବା ଲାଇକ୍ ଟିକେ କରିଦେବ, ଫ୍ରେଣ୍ଡମାନଙ୍କ ସହିତ ସେୟାର କରବ। ଚାଲୁନ୍, ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା। ଏଇଟା ଦେଖୁନ୍, ମୁଇଁ ସକାଲେ ଇଡଲି ବନେଇଥିଲି। ଏଇଟା ସେ ଚୁନାରଟା ବନେଇଥିଲି। ଏଇଟା ଛତୁଆ ଆଉ ସୁଜିକେ ମିଶେଇକରି ଯେନ୍ଟା ଅଙ୍ଗନବାଡ଼ିନୁ ମିଲସି, ସେଟାକେ ଏଇଟା ପହିଲା ପାନି ଦେଇକରି ଗୁଲିଥିଲି, ସେନୁ ଏଇଟା ଇଡଲି ଛାଞ୍ଚରେ ଇଡଲି ବନେଇଦେଲି। ତାପରେ ଏଇଟା ଦେଖୁନ୍, ଚାହା ବସେଇଛେଁ, ଚାହା ଏଦି ଆଉ ଫାଲେ ତୁନ୍ ବସେଇଛେଁ, ମିକ୍ସ ସବଜି ରାନ୍ଧୁଛେଁ। ଆମର୍ ନନୀର ଗାଲସି ଅଛେ ତ ଆମେ ତେଲ୍ ଦେଇକରି ନି ରାନ୍ଧବାର୍, ତ ଏଇଟା ମୁଇଁ ସିଝେଇ ସୁଝା ଗୁଟା ରାନ୍ଧୁଛେଁ। ଆଉ ସବୁ ସବଜିକେ ଦେଇକରି, ପାନି ଦେଇକରି, ସବୁ ମସଲା ମସଲି ଦେଇ ଦେଇଛେଁ ଆଉ ସିଝେଇ ଦେଇଛେଁ। ଏଟା ସିଝି ଗଲା ବେଲେ ପାତଲଘଣ୍ଟା ଦୁଇଟା କାଟି ଦେଇ ଦେଇଛେଁ। ଆଉ ଏନ୍ତା ନ କରି କରି ରାନ୍ଧୁଛୁଁ, ତେଲ୍ ନି ଦେବା କି କିଛି ଫୁଟନା ଫୁଟନି ନି ଦେବା, ଯେନ୍ଟା ହବା ପାଏନ୍ ଥି ସିଝେଇ ସିଝେଇ କରି ଖାଉଛୁଁ। ଏଥି ମୋର୍ ତୁନ୍ ବି ରେଡ଼ି ହେଇଗଲା, ଏଇଟା ମୋର୍ ଚାହା ବି ହେଇଗଲା, ଚାହା ହେଇଗଲା, ଭାତ୍ ହେଇଗଲାନ, ଏ ତୁନ୍ ବି ହେଇଗଲା। ଏଇଟା ତାକର୍ ଟିଫିନ୍ ପ୍ୟାକ୍ କରି ଦଉଛେଁ। ଥାକ୍ ବାଲା ଥି ଭାତ୍ ଭରି ଦେଇଛେଁ। ଏଇଟା ଆମର୍ ନନୀ ଟିଫିନ୍ ନେସି, ତ ସେଥି ଏଇଟା ମୁଇଁ ତୁନ୍ ଭରି କରି ଦେଇ ଦଉଛେଁ। ତାପରେ ବାହାରଲେ ନ ଏଇଟା ଡ୍ୟୁଟି ଯିବାର୍ ଲାଗି, ଜେନେରାଲ୍ ଯାଉଛନ୍। ଠିଆ ହେଇଛନ୍ ବେଗ୍ ଧରିକରି। ଏଇଟା ମୋବାଇଲ୍ ପଡ଼ିଯିବା। ଦେଇ ଦଉଛେଁ ତାହାକୁ ଟିଫିନ୍। ଦେଖ, ସିଧା ରଖ। 2 ଦିନ ଟିଫିନ୍ ନେଇକି ତ ସେମାନେ ଦିନେ କରି ଖାଇଦେବେ। ଏଇଟା କମ୍ ଭାତ ଦଉଛନ୍, ବହୁତ ପଇସା ନେଇ ଯାଉଛନ୍ କହିଲେ। ଆଉ ଏଇଟା ମୁଇଁ ଘରେ ରାନ୍ଧିକରି ଦଉଛେଁ। ତୋରଟା ପଡ଼ବା। ଦେଖୁନ୍, ଏଇଟା ବାହାରଲେ ତାପରେ କାମ କରି ସିଧା ଏବେ 6:30 ବଜେ। ସବୁ ଧରଲ କି? ହଁ? ହେଲମେଟ୍, ପର୍ସ, ମୋବାଇଲ, ମୋବାଇଲ। ଯ, ଭଲସେ ଯିବ, ଯ। ଥିଲା, ଖେଲିକରି ଆସୁଛେ। ଏ ବାବୁ, ଆ ଦେ। କାଁ ହେଲା? କାଁ ହେଲା? କାଁଟା? ହେଁ? କେନ୍ଟା ଦେମି? ହେଁ? କାମ କରି ପଳେଇଗଲି, ପୁରା କିଚେନ୍ର ହାଲତ ପୁରା ଖରାପ। ସେନୁ ସବୁ ସକଲା କରି ଗଲା, ଚାହା ଟିକେ ପିସି। ଏଇଟା ମୋ ନାସ୍ତା, ଛତୁଆ ଆଉ ସୁଜିର ଇଡଲି ଆଉ ଚାହା। ସମସ୍ତେ ଖାଇସାରିଲେନ, ସେନୁ ମୁଇଁ ଖାଇମି। ତାପରେ କାଁ କାଁ କରିଛେଁ ଆପଣମାନଙ୍କୁ ସବୁ ଦେଖାମି। ଭିଡ଼ିଓରେ କଣ୍ଟିନ୍ୟୁ ରହିଥାଉନ୍। ଇନ ଚା ଚୁ ପିଇ ସାରଲି, ଯାହା ଘରେ ଗିନା ଥିଲା ସବୁ ମାଜି ମୁଜା ଦେନି। ତାପରେ ଏଇଟା କୁରି ହଉଛେ। ଆଉ ଆଜ୍ ଆମର୍ ବାଏର୍ ଦେଖାମି, କାଁ କାଣା ଜଗେଇଛେଁ ଯେ ସବୁ। ତ ଏଇଟା ଦେଖୁନ୍, ଆମର୍ ବାଏର୍ ଏ, ଇନ ଖୁରି ମାଜସୁଁ, ତ ଖୁରି ମାଜବା ପାଇଁ ପାତଲଘଣ୍ଟା ଆଡ଼େ ଯାଏସି। ସବୁଆଡ଼େ ଏଇଟା ପାତଲଘଣ୍ଟା ଦେଇଛୁଁ, ଏଛେନ୍ ଗୁଟେ ଗୁଟେ ଫୁଲ୍ ହେଲାନ, ଆଉ କିଛି ଦିନ ପରେ ପାତଲଘଣ୍ଟା ଫଲବା। ତ ସବୁଆଡ଼େ ପାତଲଘଣ୍ଟା ଦେଇଛେଁ, ଅଧା ଦେଇଥିତି, ଅଧା ଶାଗ୍ ଦେଇଥିଲେ ହେଇଥିତା। ହେତେବେଲେ ବୁଦ୍ଧି ନାଇଁ ହେଲା, ଏଛେନ୍ ଆଉ କାଁ କରବ। ଏଟା ଦୁଇଟା ଡୁହୁରି ଥି ପିଆଜ୍ ଜଗେଇଛୁଁ। ଇନ ମିର୍ଚା, ଏଟା କଲା ମିର୍ଚା ମାନେ, ସେ ସାଇଡ଼୍ରେ ବାଇଗନ୍। ତ ହେ ଆଡ଼େ ଟିକେ ଟିକେ କୁଡ଼ିଛେଁ, ସେଥି ଶାଗ୍ ମାନେ ଦେମି କହୁଛେଁ ନୁହେଁ ଦିଆ। ତ ଏଇଟା ଦେଖ, ଆମର୍ ବାଏର୍ ଏ ଏଇଟା, ସବୁଆଡ଼େ ଖାଲି ପାତଲଘଣ୍ଟା ଗଛ୍ ଅଛେ, ଆଉ ଅଲଗା କିଛି ଗଛ୍ ନି ନ। ତାପରେ ଏଟା ଦେଖୁନ୍, ଭାତ୍ ଆଉ କୁଲୁଥ୍ ଦାଏଲ୍ ରନ୍ଧା ହେଇଥିଲା, ସେଟା ଆମେ ଖାଇମୁ। ଆଜିର ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ ଭଲ ଲାଗିଲେ like, comment, share and subscribe.